କୁଇଲିର୍ ଶାଗ୍‌କେ ତ ସଭେ ଜାନିଥିବ, ଏଛେନ୍ ସବୁଆଡ଼େ ମିଲୁଛେ, ବଜାରେ ବି ଇଟା ବହୁତ ମିଲୁଛେ। ଇତାକେ ତ ସଭେ ଅଲଗ୍ ଅଲଗ୍ ବନାସନ୍, ତ ଚାଲ ମୁଇଁ ବତାବି ମୁଇଁ ଇତାକେ କେନ୍ତା ବନାସି ଯେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଏନ୍ତା ଭଲ୍ ଭଲ୍ ଭିଡ଼ିଓ ଦେଖବା ଲାଗି ସୁନ୍ଦରଗଡ଼ିରେ। ତ ଚଲ ଏଟାକେ ବନାମା। ତ ଇନେ ମୁଇଁ କୁଇଲିର୍ ଶାଗ୍ ନେଇଛେଁ, ଇତାକେ ମୁଇଁ ଭଲ୍ କରି ଧୁଇ ଦେଇଛେଁ। କଅଁଲି କଅଁଲି ଶାଗ୍ ମାନେ ଅଛେ, ହେଥିର୍ ଲାଗି ମୁଇଁ ଇନେ ଢେଣ୍ଟା ସାଙ୍ଗେ ନେଇଛେଁ। ଢେଣ୍ଟା ମାନେ ବି କଅଁଲି ଅଛେ, ବେଲେ ଢେଣ୍ଟା ଦେଇକିରି ବନାଲେ ବଢ଼ିଆ ଲାଗ୍ସି। ତ ଏତାକେ ଆମେ ଏଛେନ୍ ଛୋଟ୍ ଛୋଟ୍ କରି କାଟିଦେମା। ଟିକେ ବୁଢ଼ା ବୁଢ଼ା ପତର୍ ଥିବାଟାକେ ବାଛିଦେବ, ଆଉ ଢେଣ୍ଟା ମାନେ ଯଦି ଟିକେ ବୁଢ଼େଇ ବସିଥିବା ନ ବେଲେ ହେଟାକେ ବିଲକୁଲ୍ ଭି ନି କାଟବ ଏନେ। ସବୁ କାଟି ସାରଲା ପରେ ଇତାକେ ଗୁଟେ କଢ଼େଇନେ ଦେଇଦେମା। ଏଛେନ୍ ଗ୍ୟାସ୍‌ନେ ବସାମା, ଆଉ ଇଥି ଏକ୍ ଗିନା ପାଏନ୍ ଦେଇଦେମା। ବେଶୀ ପାଏନ୍ ବିଲକୁଲ୍ ଭି ନି ଦେବ, ଟିକେ ବାଗିର୍ ପାଏନ୍ ଦେଇକିରି ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍ ଥି ସିଝେଇଦେମା। ଏଛେନ୍ ଗୁଟେ ମସଲା ବନାମା, ହେତାର୍ ଲାଗି ଟିକେ ବାଗିର୍ ଅଦା, ଟିକେ ଜିରା, ଗୁଟେ ପିଆଜ୍ କାଟି କରି ଦେମା, 1 ଚାମଚ ଇନେ ଜିରା ଦେମା, ଟିକେ ବାଗିର୍ ପାଏନ୍ ଦେଇକିରି ଇତାକେ ଭଲ୍ କରି ଗ୍ରାଇଣ୍ଡ କର୍ମା। ଶାଗ୍ ସିଝବାର୍ ତକ୍ ଆମେ ଇ ସବୁ କରି ପକେଇଥାଉଁ। ଇନେ ପିଆଜ୍ କାଟ୍ମା ଲମ୍ବା ଲମ୍ବା କରି କରି, ତ ମୁଇଁ ଇନେ ବଡ଼୍ ସାଇଜ୍‌ର ତିନିଟା ପିଆଜ୍ ନେଇଛେଁ। ପିଆଜ୍ ଟିକେ ବେଶୀ ଦେଲେ ବଢ଼ିଆ ଲାଗ୍ସି, ଯଦି ଚାହେଁବ ବେଲେ ଟିକେ କମ୍ ପିଆଜ୍ ଥି ବି ଇତାକେ ବନେଇ ପାରବ। ସବୁ ପିଆଜ୍‌କେ ଏନ୍ତା ଲମ୍ବା ଲମ୍ବା କାଟିଦେମା। ଚାଲ ଏଛେନ୍ ଦେଖମା, ଶାଗ୍ ବି ଇନେ ସିଝି ଗଲାନ। ଆଉ ପାଏନ୍ ଦେଖ, ଯେନ୍ତା ପାଏନ୍ ଦେଇଥିଲି ଯେ ଟିକେ ହିଁ ଇନେ ପାଏନ୍ ରହେଲା ସିଝଲା ପରେ। ବେଶୀ ଟାଇମ୍ ନି ଲାଗେ, 5-7 ମିନିଟ୍ ଲାଗ୍ସି ମିଡ଼ିୟମ୍ ଫ୍ଲେମ୍ ଥି ସିଝାଲେ। ଇତାକେ ଆମେ ଏଛେନ୍ ବନାମା, ହେତାର୍ ଲାଗି କଢ଼େଇ ଥି 2 ଚାମଚ ତେଲ୍‌କେ ଗରମ୍ କର୍ମା। ଇନେ ଟିକେ ବାଗିର୍ ବରିକେ ଆମେ ଭାଜି ପକାମା। ବରିକେ ମୁଇଁ ପଛେ ଦେବି, ଶାଗ୍‌ଟା ହେଇ ଆସ୍ବା ବେଲେ ହେତ୍କି ବେଲେ ଦେଲେ କାଁଜେ ବରିଟା କୁରୁମ୍ କୁରୁମ୍ କରସି ବେଲେ ଭଲ୍ ଲାଗ୍ସି। ହେଥିର୍ ଲାଗି ମୁଇଁ ଆଗ୍‌ରୁ ଇଟାକେ ଛାନିକରି ବାହାର୍ କରିଦେମି। ବରିକେ ଛାନିକରି ଆମେ ବାହାର୍ କରିଦେମା। ଆଉ ହେଇ କଢ଼େଇ ଆଉ ତେଲ୍ ଥିନ ଆମେ ଇନେ ଟିକେ ଫୁଟନା ଦେମା। ତ ଟିକେ ବାଗିର୍ ଇନେ ସୁର୍ସୋ ପକାମା, ଆଉ ଟିକେ କାଟି କରି ଲେସୁନ୍ ଆଉ ମିର୍ଚା ପକାମା। ଟିକେ ବାଗିର୍ ଇଟାକେ ଭାଜି ଦେମା, ଆଉ ଫେର୍ ଇନେ ଆମେ ପିଆଜ୍ ଦେମା। ଗ୍ୟାସ୍‌ର ଫ୍ଲେମ୍ ଆମେ ଇନେ ମିଡ଼ିୟମ୍ ରଖମା, ଆଉ ମିଡ଼ିୟମ୍ ଫ୍ଲେମ୍ ତେ ହିଁ ଇ ସବୁକେ ଆମେ ଭଜାଭୁଜି କର୍ମା। ଏଛେନ୍ ପିଆଜ୍‌କେ ଟିକେ ହାଲକା ବାଗିର୍ ଲାଲ୍ ହେବାର୍ ତକ୍ ଆମେ ଇଟାକେ ଭାଜି ପକାମା। ଟିକେ ବାଗିର୍ ଯେତେବେଲେ ଲାଲ୍ ହେଇଯିବା, ସଫ୍ଟ ହେଇଯିବା ପିଆଜ୍‌ଟା, ଆମେ ଇନେ ମସଲାକେ ଦେଇଦେମା, ଯେନ୍ଟା ଆମେ ଗ୍ରାଇଣ୍ଡ କରି କରି ରଖିଥିନା। ଆଉ ଫେର୍ ଇଟାକେ ଆମେ ମିଡ଼ିୟମ୍ ଫ୍ଲେମ୍ ଥିନ ଭାଜୁଥିମା, ମସଲାଟା ଟିକେ ଲାଲ୍ ଲାଲ୍ ହେବାର୍ ତକ୍। ଇନେ ଦେଖ, ମସଲା ଲାଲ୍ ହେଇଗଲାନ, ତ ଏଛେନ୍ ଇନେ ଶାଗ୍‌କେ ଦେଇଦେମା। ଶାଗ୍‌ର ପାଏନ୍‌କେ ନି ପକାବ, ତାର୍ ସାଙ୍ଗେ ହିଁ, ଶାଗ୍ ସାଙ୍ଗେ ହିଁ ଦେଇଦେବ ଇନେ। ଫେର୍ ଇନେ ନୁନ୍ ଦେଇଦେମା, ଭଲ୍ କରି ଘାଣ୍ଟି ଦେମା। ଆଉ ମିଡ଼ିୟମ୍ ଫ୍ଲେମ୍ ଥି ଇତାର୍ ପାଏନ୍ ଶୁଖବାର୍ ତକ୍ ଆମେ ଇତାକେ ଟିକେ ରାନ୍ଧମା ଢାକନ୍ ବନ୍ଦ କରି କରି। ଇନେ ଦେଖ, 4-5 ମିନିଟ୍ ହେଇଗଲାନ, ଶାଗ୍ ଭଲ୍ କରି ରାନ୍ଧି ହେଇଯାଇଛେ, ବଢ଼ିଆ ସିଝିଛେ, ବଢ଼ିଆ ଦିଶୁଛେ ବି। ହେଇଗଲାନ, ତ ଆମେ ଇନେ ବରିକେ ଟିକେ ଖଣ୍ ଖଣ୍ କରିକିରି ଦେଇଦେମା, ଭଲ୍ କରି ଘାଣ୍ଟମା। ଘାଣ୍ଟି ସାରଲେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା। ଆମର୍ ଶାଗ୍‌ଟା ପୁରା ରେଡ଼ି ହେଇଯାଇଛେ। ଗ୍ୟାସ୍ ବନ୍ଦ କରିକିରି ଆମେ ଇତାକେ ବାହାର୍ କରିଦେମା। ପିଆଜ୍ ଟିକେ ଇନେ ବେଶୀ ଦେଲେ ବଢ଼ିଆ ଲାଗ୍ସି, ତ ପିଆଜ୍ ଟିକେ ବେଶୀ ଦେଇକିରି ଇତାକେ ବନାବ। ଇତାକେ ଗରମ୍ ଗରମ୍ ଭାତ୍ କି ପଖାଲ୍ ସାଙ୍ଗେ ଖାଇଲେ ବହୁତ ବଢ଼ିଆ ଲାଗ୍ବା। ଇତାକେ ତ କେହି କେହି ବାଦାମ ବଟା ଦେଇକିରି ବି ରାନ୍ଧସନ୍, ଲେକିନ୍ ମୁଇଁ ଏନ୍ତା ରାନ୍ଧସି। ଥରେ ବନେଇ କରି ଦେଖବ, ବଢ଼ିଆ ଲାଗ୍ବା ଇଟା। ଆଉ ଫେର୍ କମେଣ୍ଟ କରି କରି ବତାବ ତମକେ ଇ ଶାଗ୍ କେନ୍ତା ଲାଗଲା। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କର ଆଉ ଚ୍ୟାନେଲ୍‌କେ ମୋର୍ ସବସ୍କ୍ରାଇବ୍ କର, ଏନ୍ତା ସବୁ ବଢ଼ିଆ ବଢ଼ିଆ ଭିଡ଼ିଓ ଦେଖବାର୍ ଲାଗି। Thank you.